ଦିନକ ଥରେ କହୁଛେଁ, ହେ ବୈଦ ବୁଢ଼ା କାଏଁ କାଏଁ ଚେରମୁଲି ଦଉଛେ ଯେ, ଆନି କରି ପାନେ ପିଇ ଦେତୁ ନାଇଁ, ଦେଖ ତୁ, ଠକ କରି ଭଲ୍ ହେଇଯେତା। ହେଲେ ମୋର୍ କଥା କାନା ଶୁନୁଛୁ? ସବୁ ଶୁନୁଛେଁ ରେ ମା, ହେଲେ ମୁଇଁ ଆର୍ କେତେ ଦିନ ଜିଇମି ଯେ? ମରମି ମରମି ବୋଲି କରି ଆଉ ଉଷ କଷା ନାଇଁ ଖାଉନ କେଁ? ଖାଇମି ଯେ, ଶୁନ୍ ତ ପୁତା। ହଁ, ଶୁଭୁଛେ। ତୋତେ ହାତେରୁ ଦୁଇ ହାତ କରିଦେଲେ ଫାବି ଯାଇତି ବୋଲୁଛେଁ। ତୁଇ ଯାହା ଭାବୁଛୁ, ମୁଇଁ ବୁଝୁଛେଁ ଗୋ ବା। ହେଲେ ମୁଇଁ ବିହା ହେଇଗଲେ ତୋତେ କିଏ ସଂଖେଲବା? ତୁଇ ଠିକ୍ କହୁଛୁ ରେ ମା, ତୁଇ ବିହା ହେଇଗଲେ ଛୁଟା ଅଟକୁରା ହେଇଯିମି। ତୋତେ ଆର୍ କିଏ ନେବ ରେ ମା? ମୁଇଁ ତ ଛୁଟା ମରୁଯାଛି। ନାଇଁ ଗୋ ବା, ତୋତେ ଛାଡ଼ି କରି ମୁଇଁ କାହିଁ ନାଇଁ ଯାଏ। ତୁଇ ପରେ କହେସୁ, ମୁଇଁ ତୋର ବଡ଼କା ପୁଅ, ତୁଇ ମତେ ଛାଡ଼ି ଦେବୁ ଗୋ ବା? ବଡ଼କା ଭାଗ ପରେ ତୁଇ ମତେ ଦେଇଛୁ। ବାପ ହେଇକରି ପାପ ମୁଡ଼ାବୁ କେଁ? ତୋତେ ଛାଡ଼ି କରି ମୁଇଁ କାହିଁ ନାଇଁ ଯାଏ ଗୋ ବା, କାହିଁ ନାଇଁ ଯାଏ ମୁଇଁ, କାହିଁ ନାଇଁ ଯାଏ ଗୋ ବା। ଡାକ ବନ। କେତେ? 18। 18। ଯେ ଦଦା, ଜାନଲନ କି ନି? କାଁ ହେଲା ବୋ? ସେ ବୁଢ଼ାର ସେ ଘାରେ ପୁକ୍ ପଡ଼ିଗଲେନ। ହାଁ? ହେନ୍ତା ହେଲେ ତ ଗାଁରେ ରଖି ନି ହୁଏ ତାକେ। ଚାଲ, ଚାଲ, ଯିମା, ଚାଲ, ଯିମା। ଯା, ଯା। ଏ ମା, ଆ ତ ପୁତା, ମତେ ଟିକେ ଧରି ଦେବୁ ଗୋ। ପଦାକୁ ଟିକେ ଯିମି। ହେ ଦେଖ, କହୁଥିନି କି ନି, ତାର୍ ଘାନୁ ପୋକ୍ ଡାଉଁ ଡାଉଁ ହେଇ ପଡ଼ି ଯାଉଛନ୍। ତମେ ଯେନ୍ତା କରବ କର ଏଥର। ଆର୍ ଉପେ ନାଇଁ ନ, ଇହାଛିନ୍ ଇତାକୁ ଗାଁରୁ ବାହାରକେ ଖେଦବାକେ ପଡ଼ବା। ଶୁନ୍ ତ ବୁଇ, ତୁଇ ଯଦି ତୋର୍ ବାର ସାଙ୍ଗେ ରହେବୁ, ତୋର୍ ବାକେ ତୋତେ ଛାଡ଼ବାକେ ପଡ଼ବା। ପିଛାଲୁ ଠିକ୍ କହୁଛେ। ଇତାକୁ ହେନ୍ତା କରବାକେ ପଡ଼ବା। କାଁ ବୋଲୁଛ ପିଲେ? ହଁ, ହଁ। ନା ଗୋ କକା, ତମେ ପରେ ମୋର୍ ବୁଆର୍ ଭାଇ, ମୋର୍ ବୁଆ ତୁମର୍ ଲାଗି କାଣା ନାଇଁ କରି? ତମେ ବି ଶେଷକେ ପାଲିଆ ଧରୁଛ। ଆମେ କିଛି ନାଇଁ ଜାନୁ, ଯେନ୍ତି କରି ହେଲେ ବି ତୋର୍ ବାକେ ଇ ଗାଁରୁ ଖେଦବାକେ ପଡ଼ବା। ହସୁଥିଲା ମାଲିର୍ ବଗିଚାରେ ଫୁଲ୍ ହେଇ ଦୁରିଆତି। ଫୁଲର୍ କହଁର୍ ଆଜି, ଫୁଲର୍ କହଁର୍ ଆଜି ଜହର ହେଲା ରେ, କାଏଁ ଅଲହନ୍ ପାଖୁ ଦୂରେଇ ଦେଲା ରେ। ଛିଉଁ ଛିଉଁ ପ୍ରଜାପତି ଫୁଲ୍ ହେଇ ଦୁନିଆତି, ଫୁଲ୍ ହେଇ ଦୁନିଆତି। ଫୁଟି ହସୁଥିଲା ମାଲିର୍ ବଗିଚାରେ ଫୁଲ୍ ହେଇ ଦୁନିଆତି, ଫୁଲ୍ ହେଇ ଦୁନିଆତି। ନିନ୍ଦା ଅପବାଦେ ହେସି ସେ ହୁରଗୁନି, ଏତ୍କି କଥା ହେବା ଛନେ ନାଇଁ ଜାନି। ନିନ୍ଦା ଅପବାଦେ ହେସି ସେ ହୁରଗୁନି, ଏତ୍କି କଥା ହେବା ଛନେ ନାଇଁ ଜାନି। ନିଜର୍ ହେଲା ଦୂର, ନିଜର୍ ହେଲା ଦୂର, ନାଇଁ ରୁଚେ ପାନି। ଭୁକେ ମରି ପଛେ କଲା ଘିନି ମାନି। କପାଲେ ଲେଖିଛେ ରେ ବିହି, ଫୁଲ୍ ହେଇ ଦୁନିଆତି, ଫୁଲ୍ ହେଇ ଦୁନିଆତି। ଫୁଟି ହସୁଥିଲା ମାଲିର୍ ବଗିଚାରେ ଫୁଲ୍ ହେଇ ଦୁନିଆତି ରେ, ଫୁଲ୍ ହେଇ ଦୁନିଆତି, ଫୁଲ୍ ହେଇ ଦୁନିଆତି, ଫୁଲ୍ ହେଇ ଦୁନିଆତି। ବା, ଏ ବା, ଉଠ୍, ମୁଇଁ ତୋର୍ ଲାଗି ଖାଇବାର୍ ଆନି ଦେଇଛେଁ ପରେ। ବା, ନାଇଁ ଖାଉ କେଁ? ବା। ଶିବ, ଗାଁ ଲୋକକୁ ଡାକି ଆନବୁ ଯା ବୋ, ବୁଢ଼ାଟା ମରିଗଲାନ ବୋ। ବା। ଏ ମା, ତୁଇ ନାଇଁ କାନ୍ଦ ତ। ଇଟା ତ ଦୁନିଆ ରୀତିନୀତି। ତୁଇ ନାଇଁ କାନ୍ଦ ରେ ମା। କାଁ କରି କାନ୍ଦୁଛୁ? ମୁଇଁ କହୁଥିଲି କି ନାଇଁ କାକା, ମୋର୍ ବା ମୋର୍ ଠାନୁ ଦୁରିଆ ହେଲେ ମରିଯିବା। ମୁଇଁ ପରେ ତାର୍ ବଡ଼କା ପୁଅ ଥିଲି। ଏ ମା, ତୋର୍ ବୁଆ ମରିଗଲେ କାଣା ହେବା? ମୁଇଁ ତ ତୋର୍ ବୁଆଟେ ଅଛେଁ, ତୁଇ ପୁଅ ହିସାବରେ ତାର୍ ମୁହେଁ ନିଆଁ ଦେବୁ। କାଁ କରି ଏନ୍ତା ହଉଛୁ? ଏ ମା, ତୁଇ ଏନ୍ତା ନାଇଁ ହ। ଏ ମା, ଉଠ୍, ଉଠ୍ ରେ ମା, ଉଠ୍, ଉଠ୍, ଉଠ୍ ତ, ଉଠ୍, ଉଠ୍, ଉଠ୍। ଖୁନିଆ ଦେହେଥି ଚୋଟ୍ଟେ ଲାଗଲେ ଘା ହେଇଯାଏସି। ରକତ୍ ପୁଷ୍ ଥି କିରା ପୋକ୍ ସଲସଲେଇ ଯାଏସନ୍। ଫିର୍ ଭି ମୁନୁଷ୍ ବଞ୍ଚି ଯାଏସି। ହେଲେ ମନ୍କେ ଥରେ ଚୋଟ୍ଟେ ଲାଗଲେ ଯେନ୍ ଘା ହେସି, ସେ ଘା ଥି ରକତ୍ ପୁଷ୍ ପୋକ୍ କିରା କିଛି ନାଇଁ ଦିଶେ। ମୁନୁଷ୍ ଭିତରେ ଭିତରେ ସଢ଼ି ଯାଏସି। ଗୁଟେ ହପ୍ତା ବି ବଞ୍ଚି ନାଇଁ ପାରେ। ସେହ୍ନୁ ଶ୍ରଦ୍ଧା ଥି ମୁନୁଷ୍ ଜୀବନ। ହିଂସା, ଅହଙ୍କାର, ଘୃଣା ଭାବର ଘା ସମାଜ ଲାଗି କେଭେ ବି ଠିକ୍ ନାଇଁସେ। ଆମେ ସଭେ ମିଶିକରି ସେ ଘାକେ ମିଟାବାକେ ପଡ଼ବା।